ଜଙ୍ଗଲରୁ ଗଛ କାଟି ପଟ୍ଟା ନେଉଛନ୍ ବନ ବିଭାଗର କର୍ମଚାରୀ। ଅଭିଯୋଗ ଉତ୍ତାରୁ ୱାଚରଙ୍କୁ ସସ୍ପେଣ୍ଡ କଲା ବନ ବିଭାଗ। କୁଚିଣ୍ଡା ରେଞ୍ଜ ବଡ଼ମୁଣ୍ଡା ଲୋଇ ଜଙ୍ଗଲରୁ ପଟ୍ଟା ନେଉଥିବାର ବେଲକେ ଧରିଥିଲେ ଲୋକ। ବାର ବାର ଏନ୍ତା କାମ ହେଉଥିବାର ବେଲକେ ଆଘନୁ ବନ ବିଭାଗ କେନ୍ସି ପଦକ୍ଷେପ ନାଇଁ ନେଉଥାଇ ବୋଲି ଅଭିଯୋଗ କରିଛନ୍ ଗାଁ ଲୁକେ। ଇହାଦେ ଖାଲି ଝନେ ୱାଚର ରତ୍ନାକର ପାତ୍ରଙ୍କୁ ସସ୍ପେଣ୍ଡ କରାଯାଇଛେ, ହେଲେ ଆର୍ ଭିଲ୍ ଇଥି ବନେ ଲୋକ ସାମିଲ ଥିବାର ଲୁକେ ଅଭିଯୋଗ କରିଛନ୍। ରେଞ୍ଜ ଅଧିକାରୀ କହିଛନ୍, ତଦନ୍ତ ହେଇ କାର୍ଯ୍ୟାନୁଷ୍ଠାନ ହେବା। ଅଭିଯୋଗ ଆମର ଅଛେ ଆଜ୍ଞା, ଇ ଜଙ୍ଗଲ ଯେନ୍ କଟିଂ ହେଇକରା ଯେନ୍ ଫରେଷ୍ଟ ଡିପାର୍ଟମେଣ୍ଟ ଯେନ୍ ଆଗକେ ନି ନେବାର ଅଭିଯୋଗ। ଆମର ଇଟା ଗୁଟେ ଅଭିଜ୍ଞତା ଅଛେ। ଆମେ ଯୋଗାଯୋଗ ସମସ୍ତେ ଅଛୁଁ ଆମର ଗାଁ ବାଲା, ଲେକିନ୍ ଯେତେବେଲେ ପଟ୍ଟା ଚୋରି ହେଇକରା ଯାଉଥିଲା, ଆମର ଗାଁ ଲୋକ ସମସ୍ତେ ମିଶିକରା ଆମେ ଧରିଛୁଁ। ତାରପରେ ଆଗକେ ସେମାନକୁ ଯେତେବେଲେ ଫରେଷ୍ଟ ଡିପାର୍ଟମେଣ୍ଟକେ ଫୋନ କରଲା ବେଲେ ସେମାନେ ଆଗକେ ଆଉ କିଛି ଆଦେ ସହମତ ନି କରବାର୍। ଆମର ବେଲଖୁପା ଜଙ୍ଗଲ ନୁ ଗଛ ବେପାର ଚାଲିଛେ। ବେଲେ ସେ ଫରେଷ୍ଟ ବାଲାଙ୍କୁ ଆମେ ଖବର, ଆମେ ଧରଲା ସତ୍ତ୍ୱେ ବି ଫରେଷ୍ଟ ବାଲାଙ୍କୁ ଖବର କରଲା ବେଲେ ବି ସେମାନେ ନାଇଁ ଆସବାର୍, କିଛି ଉତ୍ତର ନାଇଁ ଦେବାର୍, ତାଙ୍କୁ ଡାକୁଛୁ ବି ଆମେ। ଏଇଟା ଆଜ୍ଞା ସେ ୱାଚର ମାନେ ମୋର ଘରେ ରଖୁଥିଲେ ପଟ୍ଟା। ଆମେ ଅପୁଅର ଆଡ଼ୁ କାଗଜ ଆଣିଛୁଁ, ତୋର ଡର ନି, ଇନେ ଥାଉ ବଏଲେ, ଦିନକ ଲାଗି ଥାଉ ବଏଲେ ବୋଲେ 15 ଦିନ ହେଇଗଲା। ହେନୁକା ସେ ଯତ୍ରା ଦିନେ ପାଏନ୍ ବର୍ଷୁଥାଏ ବୋଲେ ହେଟା ନଉଥିଲେ, ମୁଇଁ ଥାଇନି। ସେ ଜଙ୍ଗଲୁ ତ କାଟିକିରା ସେମାନେ ଆରା କସିଆ ଆନିକିରା ସେ ଜଙ୍ଗଲେ ଫାଡ଼ିକିରା ହେଟା ନଉଛନ୍। ଗତ 16 ତାରିଖ ଦିନ ମୋ ପାଖକୁ ଖବର ଆସିଲା ଯେ ଆମର ବିଭାଗର ଜଣେ ୱାଚର କିଛି ପଟ୍ଟା, ଦୁଇ ତିନି ଖଣ୍ଡ ପଟ୍ଟା ଧରିକିରି ଯାଉଥିଲା ଆଉ ତାକୁ ଗାଁ ଲୋକ ଧରିଛନ୍ତି ବୋଲିକିରି। ତ ମତେ ଯେମିତି ଖବର ଆସିଲା, ମୁଁ ସାଙ୍ଗେ ସାଙ୍ଗେ ଆମର ଫରେଷ୍ଟର ବାବୁ ଯିଏ ଅଛନ୍ତି ବଡ଼ବାହାଲ, ତାଙ୍କୁ ପଠେଇକିରି ଆମେ ତା ନାଁରେ ଯାହା ଆଇନ ଅନୁଯାୟୀ ତାର ମାନେ କାର୍ଯ୍ୟାନୁଷ୍ଠାନ ନେବାର କଥା ନେଇଛୁ। ତା ନାଁରେ କେସ୍ ବୁକ୍ ହେଇଛି ଏବଂ ସେ ବର୍ତ୍ତମାନ କାର୍ଯ୍ୟରୁ ବିରତିରେ ସେ ଅଛି, ମାନେ ସସ୍ପେଣ୍ଡ ହେଇକିରି ଅଛି।